ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସଭେ ଭଲ୍ ଥିବ। ଆଉ ମୁଇଁ ସ୍ୱାଗତ କରୁଛେଁ ଆମ ଚ୍ୟାନେଲ୍ ଟ୍ୱିନ୍ ସମ୍ବଲପୁରୀ ବ୍ଲଗ୍‌କେ। ତ ଦେଖୁନ୍, ଆଉ ମୁଇଁ ଇଟା ସକାଲୁ ବନାବାର୍ ଲାଗି ଆମର୍ ଗୁରୁବାର ଦିନର୍ ଭିଡ଼ିଓ। ଆଉ ଗୁରୁବାର ଦିନର୍ ସକାଲୁ ସକାଲୁ ଦେଖୁନ୍ ଆମେ କାଣା ବନଉଛୁଁ ଯେ। ତ ଏଟା ହଉଛେ ବିରି ଚାଉଲର ବରା। ତ ଏ ବନାବାର୍ ଲାଗି ହଉଛେ, ଜାନିପାରବେନ ଆପଣମାନେ, ଜଣେ ଜଣେ ଯେନ୍‌ମାନେ ବନାସନ୍ ଏନ୍ତା। ତ ଏଇଟା ହଉଛେ ଦହି ପେନ୍, ଆଉ ଏଇଟା ବନା ହେବା ଦହି ବରା। ତ ଛୁଆମାନେ ଖାଏମୁ ବୋଇଲେ, ଆଉ ମୁଇଁ ଇଟା ବନଉଛେ ଦହି ବରା। ତ ଦହି ବରା ବନାବାର୍ ଲାଗି ହେଟା ମୁଇଁ ଦହି ଥିଲା, ତ ଦହିକେ ପେନ୍ ଦେଇକରି ପୁରା ଫେଣ୍ଟି ନେଇଛେଁ, ଆଉ ତାରପରେ ସେଥି ନୁନ୍, ମିର୍ଚା ଗୁଣ୍ଡ ସବୁ ଦିଆ ହେଇଛେ। ଆଉ ଏଟା ବରା ବନଉଛେଁ। ତ ଦେଖୁନ୍, ଆଉ ବନାମା ଦହି ବରା। ଖରା ମାସେ ବନାବାର୍ କଥା ଏ, ଆଉ ଛୁଆମାନେ ମନ୍ କରସନ୍ ବି ଦହି ବରାକେ। ତ ଏନ୍ତା ଛୋଟ୍ ଛୋଟ୍ ବରା ବନେଇଛେଁ, ବାକି ଯେନ୍ ଦୁକାନ୍‌ନୁ ଯେନ୍ ବିକୁଥିସନ୍ ଦହି ବରା ବାଲା ମାନେ, ସେମାନଙ୍କରଟା ଏନ୍ତା ଗୋଲ୍ ଗୋଲ୍, ସେମାନେ କେନ୍ତା କେନ୍ତା ଗୁଟେ କରିଥିସନ୍। ଆଉ ଏଟା ମୋରଟା ମୁଇଁ ଏନ୍ତା ବିରି ଚପ୍ ଯେନ୍ତା କରସନ୍, ହେ ଟାଇପ୍‌ର କରିନେଇଛେଁ। ତ ଯେନ୍ତା ବି କଲେ ଭଲ୍ ଲାଗଲେ ଗଲା। ଆଉ ଦେଖୁନ୍ ମୋର୍ ବରା ମାନେ କେନ୍ତା ସୁନ୍ଦର୍ ହେଇକରି ହେଇଛେ ଯେ। ତ ଏଇଟା ଯଦି ବେଶୀ କଡ଼ା କରବ ବେଲେ କିନି, ଯଦି ଲାଲିଆ କରବ ବେଲେ, ଟିକେ ଲାଲ୍ କରବ ବେଲେ, ଆଉ ଭିତରକେ ଦହି ପାଏନ୍‌ଟା ଭିତରକେ ଭେଦି ନାଇଁ ପାରେ, ତ ଭଲ୍ ନାଇଁ ଲାଗେ ଆଉ ମଞ୍ଜ ରହି ଯାସି। ତ ଏଥି ମୁଇଁ ନୁନ୍ ଟିକେ ଆଉ ସୋଢ଼ା ଟିକେ ଦେଇଥିଲି, କମ୍ ନୁନ୍ ଦେଇଥିଲି। ବାକି ଫେର୍ ଇଥି ନୁନ୍ ଦେବାର୍ ଅଛେ ଦହି ପାଏନ୍‌ଥି। ଆଉ ତାର୍ ଉପରେ ଫେର୍ ଯେ ଖାଏବା, ଯାହାକେ ବେଶୀ କମ୍ ନୁନ୍ ଲାଗ୍‌ବା, ସେ ବିଟ୍ ନୁନ୍ ଆମର୍ ଦେଇକରି ମିର୍ଚା ଗୁଣ୍ଡ, ଫେର୍ ମିଙ୍କି ଆମର୍ ନନା ଥାଇ। ତ କାଣା କାଣା କରିଛେ ଯେ ସବୁ ଦେଖୁଥାଉନ୍ ଆଉ ସର୍ବାର୍ ତକ୍ ଦେଖିବେ ଭିଡ଼ିଓକେ। ଆଉ ଭିଡ଼ିଓରେ ଜୁଡ଼ି ରହିଥାଉନ୍ ଆଉ କେହି ଅଧାଧୁରୁ ନା ଦେଖବ, ଟିକେ ଟିକେ ସପୋର୍ଟ କର ଆଉ ଟିକେ ଟିକେ ଦେଖ ଯେ ଆଉ ଟିକେ ଟିକେ ଆମେ ଆଗକେ ଯାଇ ପାରମି। ତ ଏଥି ଦେଖୁନ୍, ଦହି ପାନି ବୁଡ଼େଇ ବୁଡ଼ା ନେଲୁନ ବରାକେ, ଆଉ ବରା ମାନେ ସବୁ ଏଟା ଫୁଲି ବସଲାନ ଇହାଦେ। ଆଉ ଯେନ୍ ଯେନ୍ ମାନେ ଯା ଯାକୁ ଭଲ୍ ଲାଗ୍‌ସି ଦହି ବରା, କମେଣ୍ଟରେ କହେବେ, ଆରୁ ଆସବେ ଆମର୍ ଘରକେ ଯେବେ ଖାଏମା, ଫେର୍ ବନାମା ଦହି ବରା। ଆଉ କମେଣ୍ଟ ତ ହେନ୍ତା ଗୁଡ଼ା ଦୁ ଜଣକୁ ଛାଡ଼ି ନେଲେ ବାକି ଲୁକେ ଦେଖୁଛନ୍ ଖାଲି, କିଏ କମେଣ୍ଟ ନାଇଁ କରବା। ତ କମେଣ୍ଟ କରବ ବେଲେ ଭଲ୍ ଲାଗ୍‌ସି। ଆଉ ଏଟା ଦେଖୁନ୍, ଏଥି ପରଝିବାର୍ ଲାଗି ଏଥି ଗୁଟେ ଛୁଙ୍କ ବଲସନ୍ ନାଇଁ କଟକିଆ ମାନେ, ଏନ୍ତା ଗୁଟେ, ଆମେ କାହିଁ ଛୁଙ୍କ ଛୁଙ୍କା ବଲମା, ହେଥିର୍ ଲାଗି ନା ବଲବାର୍ ମୁଇଁ। ଏଟା ପରଝନା ଗୁଟେ, କଡ଼ା ପରଝନା ଗୁଟେ ଦେମା ଏଥି। ସୋରଷୋ, ଜିରା ଆଉ ଆମର୍ ମିର୍ସିଙ୍ଗା ପତର୍ ନାଇଁ ହେଲେ ତ କେନ୍ସି ତ ନା କାମ୍ ବାଜବାର୍। ଆଉ ଭଲେ ଆମର୍ ଗଛ୍ ଅଛେ, ଯଦି ଗଛ୍ ନାଇଁ ଥିତା ବେଲେ କିନି କେନ୍‌କେ ଯାଏତୁ ଯେ କିଏ ଜାନି, ଯେତେ ଦରକାର୍ ପଡୁଛେ ଯେ। ଆଉ ଦେଖୁନ୍, ଇହାଦେ ବରା ମାନେ ଛୋଟ୍ ଛୋଟ୍ ଆକାରେ କରିଥିଲି, ବହୁତ୍ ବଡ଼୍ ବଡ଼୍ ହେଇକରି ଏଥି ବୁଡ଼ି ଗଲାନ, ଆଉ ଏତେ ସାରା ହେଇଗଲା। ତ ଇଟା ଇହାଦେ ପରଝି ନେମା ଆରୁ ନେମା। ତ ଭିଡ଼ିଓ ବେଲେ ବି, ଡେଲି ଡେଲି କର୍ମି ବେଲେ ବି ବହୁତ ମୁସ୍କିଲ୍ ହେଇଯାଉଛେ। ମୋର୍ ଘରେ କାମ୍ ବହୁତେ, ତ ଦୁକାନ୍ ଦେଖବାର୍‌କେ ପଡୁଛେ, ରାନ୍ଧବାର୍‌କେ ପଡୁଛେ, ସବୁ କାମ୍ କରବାର୍‌କେ ପଡୁଛେ। ଇଆଡ଼େ ମୋର୍ ହାତ୍ ଗୁଟେ କିନି ଏତେ ଦରଦ୍ କରୁଛେ ନା କହୁନ। ଆଉ ସେ ଘରେ ଏଡିଟିଂ କର୍ମି, ଭଏସ୍ ଓଭର୍ ଦେବାର୍ ଲାଗି ବେଲା ବେଲେ ଛୁଆମାନେ ରଡ଼ାରଡ଼ି କରୁଛନ୍, ତ ଏଇନୁ ମୁଇଁ ଫେର୍ ଉପର୍‌କେ ନା ପାରେ ଚଢ଼ି ବେଲି। ଆଉ ବାଦଲ୍ ପାଗ୍ କରୁଛେ, ତ କାଏଲ୍ ବର୍ଷା ବି ହେଇଛେ। ଆଉ ଆପଣମାନଙ୍କର ଆଡ଼େ କାର୍ କାର୍ ଆଡ଼େ ବର୍ଷା ହେଇଛେ ଯେ ବି କହେବେ କମେଣ୍ଟରେ। ଆଉ ଏଥରକ ଟିକେ ଭଲ୍ ଲାଗ୍‌ବା ବାଗିର୍ ଲାଗୁଛେ। ଦେଖୁନ୍, ଦହି ବରା କେନ୍ତା ହେଇଛେ କହେବେ ଟିକେ। ତ ବଢ଼ିଆ ତ ଦିଶୁଛେ ଆଉ ଭଲ୍ ବି ଲାଗୁଥିଲା ବୋଇଲେ, ବାକି ଦହି ଟିକେ ଟିକର୍ ଖଟା କରିଥିଲା ବୋଲୁଥିଲା ସ୍ୱାତି। ଆଉ ଏଟା ଦେଖୁନ୍, କେତେ ଦେଖଉଛନ୍ ଯେ ବୋଲିକରି ଭାବୁଥିବେ ଆପଣମାନେ, ବାକି ବନେଇଥିଲୁ, ଟିକେ ନା ଦେଖାମୁ କାଁ ହେଲେ। ଆଉ ଭଲ୍ ହେଇଥିଲା ବୋଲି। ଦେଖୁନ୍, ବାଢ଼ଲେନ ଇହାଦେ ଛୁଆମାନେ ଖାଇବାର୍ ଲାଗି। ଆଉ ଉଇଲ୍ କାଟିଛନ୍ ଆଉ ତାର୍‌ପରେ ନୁନ୍, ମିର୍ଚା ଗୁଣ୍ଡ ଦେଇଛନ୍। ଆଉ ମିଙ୍କି ଆମର୍ ଘରେ ନାଇଁ ଥାଇ ଆଜକା, ମିକ୍ସଚର୍ ତ ଦେଲେ ଭଲ୍ ନାଇଁ ଲାଗେ। ତ ଯେନ୍ଟା ଥିବା ସବୁ ହେନ୍ତି କରି ଆଡ଼ଜଷ୍ଟ କରିକି କାମ୍ ଚଲେଇକରି ଖାଇନେବାର୍ କଥା। ଆର୍ ବାଢ଼ୁଛନ୍ ଚାର୍ ଚାର୍‌ଟା, ଆଉ ଖାଇବ ନିଅ ବୋଇଲି ଯେ ପଛେ ଭୋକ୍ କଲେ ଫିର୍ ଖାଇମୁ ବୋଇଲେ। ଆଉ ମୁଇଁ ଚାଉଲ୍ ଲଗେଇ ନେଲିନ। ଆର୍ ଆଜି ଟିକେ ବୁର୍ଲା ଯିବାର୍ ଅଛେ ଫିଜିଓଥେରାପି ନିକେ, ତ ସେଥିର୍ଲାଗି ବୋଲିକରି ଆଜ୍ ଜଲ୍ଦି କଲା। ଇଟା ଇହାଦେ ବଜିଛେ 7, ଆଉ 7 ବଜେନୁ ମୁଇଁ ଲଗେଇ ନେଲିନ ଚାଉଲ୍। ଆଉ ଜଲ୍ଦି କଲା, ଛୁଆମାନେ ଆମର୍ ଖାଇନେସନ୍ ନାସ୍ତା। ତ ଦେଖୁନ୍, ଏଟା ତିନି ଭାଇ ଭଉଣୀ ଖାଉଛନ୍, ଆଉ କେତେ ମିର୍ଚା ଗୁଣ୍ଡ ସାନୁଛେ ଆମର୍ ବାବୁ ଯେ। ତ ଜହ ନାଇଁ ଖା ରେ ବୋଇଲେ ବି ନାଇଁ ମାନବାର୍, ଆରୁ ନୁନ୍, ବିଟ୍ ନୁନ୍ ଆର୍ ମିର୍ଚା ଗୁଣ୍ଡ ସାନିକରି ଖାଉଛନ୍। ଆଉ ଉଇଲ୍ ଟିକେ କାଟିଥିଲି। ତ ଘରେ ବନାଲାଟା ଯେନ୍ତା କଲେ ବି ଭଲ୍ ଏ, ବାକି ବାହାରର୍‌ଟା ସେମାନେ କାଣା କାଣା ଦେସନ୍ ଯେ ସେଥିର୍ ଟେଷ୍ଟ ଟିକେ ଦୁସ୍ରା ଏ। ଆର୍ ଆମର୍ ବାବୁ ବି ହେନ୍ତା ବଲବା, ପଢ଼ି ଗଲେ ବି ବାହାରେ ଘିନିକରି ନେମି ବଲୁଥିସି ଆର୍ କହୁଥିସି, ତ ମୁଇଁ ମନା କରସି, ଆଉ ଘରେ ଫେର୍ ମୁଇଁ ବନେଇ ନେସି। ତ ଦେଖୁନ୍, ଆଉ ଇଟା ନୁନ୍ ନୁନା ସବୁ ଦିଆ ଦୁଇ କାଣା କାଣା କରୁଛନ୍ ଆର୍ ଖାନା ପିନା ତାକର୍ ରେଡ଼ି କରଛନ୍। ତ ଭିଡ଼ିଓରେ ଦେଖୁଥାଉନ୍। ଭିଡିଓରେ କଣ୍ଟିନ୍ୟୁ ଦେଖୁଥାଉନ୍। ଆଉ ଫାଲ୍ ଫାଲ୍ ହଉଛେ, ଭିତରକେ ଭେଦିଛେ ବାଗିର୍ ଲାଗୁଛେ। ତ ଇହାଦେ କିନି କେତେ କାମ୍ ହଉଛେ ଯେ ନାଇଁ କହନ। ସକାଲୁ ଉଠବ, ନାସ୍ତା ବନାବ, ଫିର୍ ସ୍କୁଲ ଖୁଲଲାନ, ରାନ୍ଧବ, ରାନ୍ଧବାରଟା ବି ଯୁଡ଼େ ତିନିଟା ତୁନ୍, ଭାତ୍, ତାପରେ ହୋଟେଲ ଦୁକାନ ଲାଗି ନେବାକେ ନଉଛନ୍ ଘରୁ ଟିକେ ବନେଇକି ଚଟନି ଚଟନା, ସେଟା ଫିର୍ ବନାବ। ଇଆଡ଼େ ବହୁତ କାମ୍ ହେଇଯାଉଛେ। ଭିଡିଓ ବେଲା ବେଲା ବହୁତ ବେଲ୍ ହେଇଯାଉଛେ, 2 ବଜି, 2-2.5 ବଜି ଯାଉଛେ ବେଲାଟା, ରାତିରଟା ବି ଏନ୍ତେ ବି 11 ବଜି ଯାଉଛେ। ତ ଯଦି ନା ଶୁଇବ ବେଲେ ବି ଦିହି ପାହା ଭଲ୍ ନା ଲାଗେ। ଆଉ ଏଟା ମୁଇଁ ବହୁତ ଟିକେ ଭିଡିଓ କରିନେଇଛେଁ ଛୁଆମାନେ ଖେଲାଟା, ତ ଦେଖୁନ୍ ଆପଣମାନେ, ବହୁତଟେ ଦେଇଛନ୍ ବୋଲିକିରି ନା ଭାବବେ। ଆଉ ଏମାନେ ଏନ୍ତା କରିକି ଖାଉଥିଲେ କିନି ବେଲେ ହେଥିର୍ ଲାଗି ଦେଇନେଇଛେଁ। ତ ଦହିବରାଟା ବହୁତ ବଢ଼ିଆ ହେଇଛେ। ଯେନ୍ ଜିନିଷ୍ ବି ବନାବ ଯଦି ଭଲ୍ ହେଇକିରି ହେସି, ହେଲେ କିନି ଭଲ୍ ଲାଗ୍ସି, ଆଉ ଭଲ୍ ହେଇକିରି ନାଇଁ ହେବା ବେଲେ ବିଲକୁଲ ବି ଭଲ୍ ନାଇଁ ଲାଗେ କରବାର୍ ଲାଗି, ମନଟା ଫାଟି ଯାଏସି। ତ ମୁଇଁ ସବୁ ଜିନିଷ୍ ଟ୍ରାଏ କରସି, ହେବା କି ନି ବୋଲିକିରି ଦେଖ୍ସି, ତ ହେସି। ଆରୁ ଦେଖୁନ୍, ମୁଇଁ ଭାତ୍ ବସେଇଥିଲି ସିଆଡ଼େ, ଆଉ ଆଲୁ ପୁଟଲ୍ କରବାର୍ ଲାଗି ପୁଟଲ୍‌କେ ଏଇଟା ଭାଜିଛେଁ, ଆଉ ଦାଏଲ୍ ଲଗେଇ ନେଇଥିଲି, ଦାଲି ଦେଇନେଇଛେଁ, ଆଲୁ। ତ ଏନ୍ତା କରି ରାନ୍ଧି ରୁନ୍ଧା ନେମି, ଆଉ ଫେର୍ ବୁର୍ଲା ଯିମୁ ବାହାରିମୁ। ଆଉ 15 ଦିନେ ଥରେ ଏଇଟା ଯାଉଛୁ। ଆଉ ଅଣ୍ଟା ନୁ ତ ମୋର୍ ପ୍ରୋବ୍ଲେମ୍ ଅଛେ, ହାଡ଼ ଦବିଛେ, ତାର୍ ପରେ ଫେର୍ ଗୋଡ଼୍ ମାନେ, ଆଉ ଏଇଟା ବି ଯେନ୍ ଆକ୍ସିଡେଣ୍ଟ ହେଲୁ, ଏଥିର୍ ଲାଗି ଆଉ ଟିକେ କାଣା କାଣା ହେଇଯାଇଛେ ଯେ ନା କହୁନ। ଆଉ ଅଧ ଶାଗ୍ ଘିନିଥିଲି ମୁଇଁ କିନି, 10 ଟଙ୍କାରେ ନାଇଁ ମିଲବାର୍, ଛୁଆମାନେ ଖାଇବେ ବୋଲି, ତ ସେଟା କିନି ନା ରାନ୍ଧି ପାରେନ ବୋଇଲି, ଆଉ ଏଇଟା ଥୋଇନେଲି। ମଲି ଫୁଲ୍ ଗୁଟେ ମାଖୁଛେଁ, ମଲି ଫୁଲ୍ ଦେଖିଲେ ଟିକେ ସହି ନା ହୁଏ। ତ ଏଠି ଦେଖୁନ୍, ଆମେ ବୁର୍ଲା ଏଇଟା ପହଞ୍ଚିଲୁ ଆଉ ପାଏନ୍ ଟିକେ ପିଇଲୁ। ତାପରେ ଫେର୍ ସେନୁ ସବୁ ଟ୍ରିଟମେଣ୍ଟ ଆମର୍ ହେଇ ସାରି କରି ଆମେ ଏଇଟା ବାହାରି ହେଲୁନ। ଦେଖୁନ୍, ଆଉ ଆଜ୍ କେତନି କେତନି ଖରା କରିଛେ। ତ ବୁର୍ଲାନୁ ଏଇଟା କିନି ବାଟେ ଏଇଟା ମୁଇଁ ରଥ ବନଉଥିଲେ, ରଥର ସବୁ ସଜାସଜି କରିଥିଲେ। ତ ଦେଖୁନ୍, ଏଟା ଜିନିଷଟେ, ନୂଆ ଜିନିଷଟେ, ରଥ କେନ୍ତା ବଢ଼ିଆ ହେଇଛେ। ତାର୍ ଉପରକେ ନୁହେଁ ବନାନ୍, ତ ବନଉଥିଲେ ବେଲେ ମୁଇଁ ଦେଖିନେଲି ରଥଯାତ୍ରା ପାଖେଇ ଆସ୍ଲାନ ବୋଲି। ଆର୍ ଦେଖୁନ୍, ପ୍ଲାନେଟୋରିୟମ୍ ପୁରା ଖାଲି ଖାଲି ଖାଁ ଖାଁ କରିଛେ। ଆର୍ ଏତ୍କି ଖରାଥି କିଏ ହେବା ଯିବା, ଖରାଥି ପଡ଼ ପଡ଼ ହେଇକିରି ମରବାର୍ ଲାଗି। ତ ଏଇଟା ଭିଡିଓ ଟିକେ ଦେଖି କହିନେଇଥିସି ଆଇଛୁ ତ ବୋଇଲି। ଆଉ ତାର୍ପରେ ଫେର୍ ଘରକେ ପହଞ୍ଚି ଆଇଲୁ। ବାଟେ ମୁଇଁ ଫୋନ୍ କରିଥିଲି ନି କି ବାଛି ବୁଛା କରି ରଖିଥ, ଗଲେ ରାନ୍ଧମା ମୁଇଁ ଶାଗ୍‌କେ ବୋଲି। ତ ମୁଗଫଲି ଲଗାଲେ କିନି ମାନେ ନା ମନ୍ କରନ୍ ବଏଲେ କିନି ମୁଗଫଲି ଲଗାଲେ ବି ଭଲ୍ ଲାଗ୍ସି। ତ ଉଇଲ୍ ଆଉ ବରି ଦେଇକରି ରାନ୍ଧଲୁ, ଆଉ ଭାତ୍ ତୁନ୍‌ରେ ବାଢ଼ଲିନ, ଆଉ 12:30 ହେଇଯାଇଥିଲାନ। ତ ଦେଖୁନ୍, ଇଟା ଦାଏଲ୍, ଭାତ୍ ଆଉ ଶାଗ୍ ଆଉ ଆଲୁ ପୋଟଲ୍ ତରକାରୀ କରିଥିଲି। ଆଉ ନା ରାନ୍ଧି କିଛି। ଆଉ ଦହି ବୁନ୍ଦି କହିଛେ ଯେ ମାନେ ନା ଖାଉଁ ବୋଇଲେ, ଦହି ଆମିଲ୍ ଲାଗୁଛେ, ସକାଲେ ଦହିବରା ତ ସକାଲେ ଖାଇଛୁଁ ବୋଇଲେ। ତ ଦେଖୁନ୍, ଆମର୍ ମଲି ଫୁଲ୍ କେତେ ସାରା ଫୁଟଲାନ ଯେ, ଆଉ କେନ୍ତା ବଢ଼ିଆ ଦିଶଛେ, ବହୁତ ବଢ଼ିଆ ଦିଶଛେ। ତ ମଲି ଫୁଲ୍ କିନି ନେଇ ଯାଏସୁନ୍ ଆମେ ସକାଲୁ ଉଠଲା ବେଲକେ। ତ ଯିଏ ବି ମଖାଲା କିଛି ନାଇଁ ଯେ, ଗୁଟେ ଯୁଡ଼େ ଛାଡ଼ି ନେଲେ ଆମେ ବି ମଖେଇ ପାରତୁଁ। ତ ଏଇଟା କାଠ ଆମର୍ ବହୁତ ଥିଲା ବେଲେ ଇନୁ ଝାମ୍ପି ନେମୁ ବୋଲିକିରି, ଆଉ ଏଇଟା 3:30 ହେଇଛେ, ଆଉ ବହୁତେ ଧୁକା ଗଡି ଆଉ ମେଘ ଆସ୍ବା ବାଗିର୍ ଲାଗୁଛେ। ଆଉ ତାର୍ପରେ ଫିର୍ ବର୍ଷା କେତନି କେତନି ହେଲା। ତ ଏଇଟା ଦେଖୁନ୍, ତାର୍ ବାପା, ସ୍ୱାତି, ଶ୍ରୁତି, ଶୋଭିତ ସଭେ ଲାଗି ପାଗି କରି ଇନୁ କାଠକେ ଏଇଟା ମାନେ ଢାପୁଛନ୍। ତ ବହୁତେ କାଠ ଅଛେ ଆର୍ ଭିଜି ଯିବା ବୋଇଲେ, ଆଉ ଏଇଟା ଜରିପାଲ ଥିଲା ତ ଢାପୁଛନ୍। ଆର୍ ଏଇଟା ନିନି ମାନେ ବି କରି କୁରା ଲାଗୁଛନ୍, ତାର୍ ବାପା ସାଙ୍ଗେ ଦରି ଲାଗୁଛନ୍। ଆଉ କେନ୍ତା ମେଘ କରୁଛେ ଦେଖୁନ୍, ଧୁକା ଗଡି। ଆଉ ତାର୍ପରେ ମେଘ ଘିଡ଼ଘିଡ଼େଇ ବସଲା ବେଲେ ଇମାନେ ଘରକେ ପଲେଇ ଆଇଲେ। ଆଉ ସୀତା ବରଲ୍ ଗଛ୍ ଆଉ ଗୁଟେ ବରଲ୍ ଗଛ୍ ଅଛେ। ବରଲ୍ ବହୁତେ ଫଲିଥିଲା, ବାକି ଖରାଥି ଝାଉଁ ମାରଲା ବାଗିର୍ ହେଲା କି କେନ୍ତା ଯେ, ସେଟା ସବୁ ଶୁଖି ଯାଇଛେ। ଆଉ ଏଇଟା ସବୁ ଗଛ୍ ଗୁଛା ଟଗର୍ ଗଛ୍, ଏଥି ଫୁଲ୍ ବି ଫୁଟସି। ଆଉ ବଟାକେ ବାହାରି କରି ଏଇଟା ପବନ ଦଉଛି ଯେ ମାନେ ବୁଲୁଛନ୍ ଟିକେ। ଆଉ ଏଇଟା ଡାଲିମ୍ ଗଛ୍ ବି ଆମର୍ ଅଛେ, ଇନୁ ଜଗେଇଥିଲୁ, ଏଇଟା ଭଲ୍ ଡାଲିମ୍ ଗଛଟିଏ। ଆଉ ଏଥରକା ଫୁଲ୍ ଆଇଛେ, ଏଇଥି ପାଞ୍ଚ ଛଅଟା ଫୁଲ୍ ଆଇଛେ, ଫଲ୍ ବାକି କେନ୍ତା ହେବା ଯେ। ତ ହେନ୍ତା ସବୁ ଟିକେ ଟିକେ ଗଛ୍ ଘର୍ ଆଗାଡ଼େ ଅଛେ। ଆର୍ ଦେଖୁନ୍, ଡାଲିମ୍ ଫୁଲ୍ ବହୁତ ବଡ଼୍ ବଡ଼୍‌ଟା ଫୁଟିଛେ, ତ ଯେବେ ଫିର୍ ଫଲବା ଫିର୍ ଦେଖାମି ଆପଣମାନଙ୍କୁ। ଆଉ ଏନ୍ତା ଦେଖଲେ ଗୁଟେ ବଢ଼ିଆ ଲାଗ୍ସି। ଆଉ ନିଜେ ଜଗେଇଥିବ କେନ୍ଟା ଗୁଟେ ଫଲବା ବେଲେ ଭଲ୍ ଲାଗ୍ସି। ବର୍ଷା ଦେଖୁନ୍, ବହୁତ ଦିନୁ ବର୍ଷା ବର୍ଷୁଛେ, ତ ଏନ୍ତା ଗୁଲଗୁଲି କରୁଥିଲା ଯେ ସମସ୍ତେ ଇଆଡ଼େ ସିଆଡ଼େ ଯାଉଥିଲେ। ତ ଯାହା ହଉ, ପାଏନ୍ ଟିକେ ବର୍ଷିଲା ଆଉ ଭଲ୍ ଲାଗଲା। ତ ଏଥି ଆଉ କାଣା ଭିଡିଓ ଅଲଗା କିଛି ନାଇଁନ, ଆଉ ଆଜିକା ଖାଲି ଏତ୍କି ଏ। ତ ଆଉ ଟିକେ ଯେତେ ଇଟା, ସରି, କମ୍ କରବାର୍ କଥା, ବାକି ମୁଇଁ 10 ମିନିଟ୍ ହେଲେ ନା କର୍ମି କେ ବଏଲି, ଆଉ 10 ମିନିଟିଆ ଭିଡ଼ିଓଟେ ହେଲେ ଦେଇନିଥିମି ବଏଲି। ଆଉ ପେନ୍ ବର୍ଷା ଦେଖୁନ୍, ଆମର୍ ଆଗାଡ଼େ କେତେ ପେନ୍ ଯେ, ଆଉ ପେନ୍ ବର୍ଷା ପହେଲା ପହେଲା ବର୍ଷା ଦେଖଲେ ବହୁତ ଉସତ୍ ଲାଗ୍ସି। ତ ଫେର୍ ଲଗାତାର ବର୍ଷି ବସ୍ବା ବେଲେ କେତେ ବିତବିତା ଲାଗ୍ସି ଯେ ନା କହୁନ, ଆପଣମାନେ ଜାନିଥିବେ। ସବୁଆଡ଼େ ଘର୍ ଦୁଆର୍ ପେଚ୍ ପାଚ୍ ପେଚ୍ ପାଚ୍ କରବା। ଆର୍ ଖରା ମାସ୍ ଥିଲା, ଖରା ମାସ୍ ପରେ ଏଇଟା ପହେଲା ବର୍ଷା ଏ ବର୍ଷିଛେ, ତ ବହୁତ ବଢ଼ିଆ ଲାଗୁଛେ। ଆଉ ଛୁଆମାନେ ବି ଆମର୍ ଏନ୍ଜୟ କରୁଛନ୍ ବାହାରେ। ଆଉ ତାର୍ପରେ ଦେଖୁନ୍ କେନ୍ତା ବଢ଼ିଆ କରିଛେ ମେଘଟା, ଆରୁ ବର୍ଷା ପଡ଼ି ବସୁଛେ। ତ ଢାପି ଢୁପା ନେଲେ କାଟ୍ ଆଉ ଭିଜବା ବେଲେ ଭିଜବା, ଆଉ କାଣା କରିପାରମା। ତ ଦେଖୁନ୍, ଫେର୍ ଇଟା ବେଲେ ବେଲେ ଟାଇମ୍ ଆମେ ଚାହା, ମୁଢ଼ି ଆଉ ପାଉରୁଟି, ବ୍ରେଡ଼୍ ଥିଲା, ଏମାନେ କାଣା କାଣା ବାହାର କରେଇଛନ୍ ଆଉ ଏଇଟା ଖାଉଛନ୍। ତ ଆଜିକାର ଭିଡ଼ିଓଟା ଇନୁ ରଖମା, ଭିଡ଼ିଓ ବେଶୀ ଲମ୍ବା ନା କରୁନ। ଦେଖା ହେମା ଫେର୍ ଆଉ ଗୁଟେ ନୂଆ ଆଉ ଫ୍ରେଶ୍ ଭିଡ଼ିଓରେ।